ଇଟା ଦେଖୁଥିବେ, ଗୁଟେ ପାର୍ କୁଡ଼ି ସାରଲା ପରେ ଦେଖୁଥିବେ, ଇଟା ଆଲୁ ବାହାରି। Hello guys, welcome to my new vlog. ଆଉ ଜୁହାର, ଜୟ ମା ସମଲେଇ। ଆଉ ଆଶା କରମି କି ସଭେ ମାନେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ତ ଆଏଜ୍ ମୁଇଁ ଆଉ ମୋର୍ ମା ଯିମୁ ଆଲୁ କୁଡ଼ିକେ, ତ ବଗିଚାକେ ଯିମୁ। ଆଉ ଚଲ, ଦେଖୁଥିବେ, ଏଖେନ୍ ମୋର୍ ମା ବି ବାହାରି ଯାଇଛେନ, ଆଉ ମୁଇଁ ବି ବାହାରି ଯାଇଛୁନ। ଖାଲି କୋଏଡ଼ କୁଡ଼ା ସବୁ ସିଆଡ଼େ ଅଛେ ଆମର୍ ଜମିନେ, ଆଉ ଏଖେନ୍ ଯିମୁ ଆଉ କୁଡ଼ମୁ। ଦେଖୁଥିବେ, ଇଟା ଯାଉଛୁଁ, ଇଟା ମୁଇଁ ସାଇକେଲଟା ଧରିଛେଁ, ଆଉ ମୋର୍ ମାକେ ଦେଖୁଥିବେ, ଇଟା ବଇଛେ। ତ ଫାଇନାଲି ଗାଇସ୍, ଆମେ ଜମିକେ ପହଞ୍ଚି ଯାଇଛୁଁ। ବାକି ଏଖେନ୍ ଝଟକା ମେସିନ୍ଟା ଖାଲି ହେନେ ଲଗାବାର ଅଛେ, କାଏଁ ଯେ ବଲଦ୍ ଗାଏ ଆସି ନାଇଁ ହୋ, ଢୁକି ଢୁକା ଯିବା ମହା ମୁସ୍କିଲ୍ ଏ। ତାପରେ ଦେଖୁଥିବେ, ଇଟା ଝଟକା ମେସିନ୍ଟା ତାର ଫିଟିଂ କରିଦେଇଛେଁ। ବାକି କରେଣ୍ଟ ଆଉଛେ କି ନି ଇହାଦେ ଦେଖ, ଜଲୁଛେ ଶାଗୁଆ ବତୀଟା, ଲେକିନ୍ ଏଖେନ୍ ଇଟାକେ ଜାଙ୍କଲେ କରେଣ୍ଟ ଆଏବା। ତ ଗାଇସ୍, ଦେଖ, ଏଖେନ୍ କରେଣ୍ଟ ଯିବା ଷ୍ଟାର୍ଟ ହେଇଯାଇଛେ। ତ ଗାଇସ୍, ଏଖେନ୍ ଆମେ ଯାଉଛୁଁ ଆଲୁ କୁଡ଼ିକେ। ଦେଖୁଥିବେ, ଇଟା ଘାମଲାଟେ ଧରିଛେଁ, ଆଉ କୁଏଡ଼ଟା ହେନେ ତ ଅଛି। ଏଖେନ୍ ଆମେ ବାରି ଭିତରକେ ପଲେଇ ଆଇଛୁଁ। ଆଉ ଦେଖୁଥିବେ, କେନ୍ତା ପୁରା ଖତରନାକ ଖାଲି ଶାଗୁଆ ଶାଗୁଆ ଦିଶୁଛେ ସବୁଆଡ଼େ। ଆଉ ଏସୁ ଆମର୍ ଖେତି ବାଡ଼ିଟା ବି ବହୁତ ହି ବଢ଼ିଆ ହେଇଛେ। ଦେଖୁଥିବେ, ଇଟା ପାତଲଘଣ୍ଟା ବି ହେଇ ଆଇଲାନ, ପୁରା ବହୁତ ବଢ଼ିଆ ହେଇଛେ। ଆଉ ବତରଲା ହେଲେ ହେଲା, ଆଉ କାଣା। ତ ଗାଇସ୍, ଇଟା ଆମର୍ ଆଲୁ ଜୁଗେଇଛୁଁ ଯେ, ଆଉ ଇଟା ଗଛଟା ମରି ସାରଲାନ, ଖାଲି କୁଡ଼ବାର୍ ବାକି ଅଛେ। ଇଟା ସେ ବଥୁଆ ଶାଗ୍। କେନ୍ଟା? ଇଟା ବଥୁଆ ଶାଗ୍ ଜରୁରୀ। ଇ ବଥୁଆ ଶାଗ୍। ଆଉ ବଂଶରା ଶାଗ୍ ଅଲଗା। ତ ଗାଇସ୍, ଏଖେନ୍ ମୁଇଁ ଆଲୁ କୁଡ଼ବା ଷ୍ଟାର୍ଟ କରସି, ଆଉ କେତେ ହଉଛେ ଚଲୋ ଦେଖମା। ଇଟା ଏଖେନ୍ ମୁଇଁ ଗୁଟେ ପାର୍ କୁଡ଼ି ସାରଲି, ଆଉ ଦେଖୁଥିବେ ଇଟା କେନ୍ତା ଆଲୁ ବାହାରୁଛେ ଯେ, ଭଲ୍ ବାହାରୁଛେ ନା ଗୋ ମା? ହଁ ପରେ, ଭଲ୍ ବାହାରୁଛେ। ଇଟା ଦେଖୁଥିବେ, ଇଟା ଦେଶୀ ଆଲୁ ଏ, ଲାଲ୍ ହଲଦିଆ ଅଛେ, ଦୁଇଟା ଯୁଗା ହେଇଛେ। ଆଉ ଭଲ୍ ନ ଫଡ଼ିଛେ ଯେ। ଆଗାଡ଼ି ଦେଖୁଛ ନି, ଆଉ ଖତରନାକ ଆଲୁ ହେଇଛେ ପୁରା। ମହା ମୁସ୍କିଲ୍ ଏ, ଖରା ବି ଦେଖୁଛ ନି କେନ୍ତା ଦଉଛି। ଗାଇସ୍, ଗୁଟେ ପାର୍ କୁଡ଼ି ସାରଲା ପରେ ଦେଖୁଥିବେ, ଇଟା ଆଲୁ ବାହାରିଛେ ଇଟା। ଆଉ ଦେଖ। ତ ଗାଇସ୍, ଇଟା ଦେଖୁଥିବେ, ବହୁତ ହି ଖୁବ୍ ଆଲୁ ବାହାରିଛେ ଗୁଟେ ଏଡ଼କି ଛୋଟ ପାର୍ ଥି। ହେଦି ବି କୁଡ଼ିକେ ପଡ଼ବା ପରେ। କେନ୍ଟା? ଇଟା କୁଡ଼ମା? ହଁ। ସେଖିନ୍ ଇ ପାର୍ କେ କୁଡ଼ା ହେବା, ଦେଖମା ଏଥି କେତେ ବାହାରବା ଯେ ଆଲୁ। ତ ଗାଇସ୍, ଦେଖୁଥିବେ, ଇଟା ଦେଶୀ ଆଲୁ ଇଟା, ପୁରା ଲାଲ୍ ଲାଲ୍ ପୁରା, ବହୁତ ବଢ଼ିଆ ହେଇଛେ ଏଥର। ଗାଇସ୍, ଦେଖୁଥିବେ, ଇଟା ଆମେ ଦୁଇଟା ପାର୍ କୁଡ଼ି ସାରଲୁନ, ଲେକିନ୍ ଆଲୁ ଆଦେ ଏତ୍କି ବାହାରିଛେ, ଆଉ ଟିକେ ହେଲେ ଫୁଲ୍ ହେବା। ତ ଗାଇସ୍, ଆଉ ଗୁଟେ ଆମେ ପାର୍ କୁଡ଼ମା, ଦେଖମା କେତେ ବାହାରବା ହେଥି। ଗାଇସ୍, ଦେଖୁଥିବେ, ଇଟା ଘାମଲେ ହେଲା, ଆଉ ଆଜିର ଲାଗି ଏତ୍କି ଇଟା କୁଡ଼ମୁ, ଏଖେନ୍ ବହୁତ ଜୋର ଖରା ବି ଦଉଛେ। ତ ଗାଇସ୍, ଯଦି ଆଜିର ଭ୍ଲଗ୍ ଭଲ୍ ଲାଗିଥିବା ତ ଯେନ୍ତା ହେଲେ ଗୁଟେ ଲାଇକ୍ ଟେ ଆଉ ସବସ୍କ୍ରାଇବ୍ ଟେ କରବା ନି ପାସରବେ।